ସୁନ୍ଦରଗଡ଼ ଜିଲ୍ଲାର କୋଇଡ଼ା ତେହେରାଇ ଛକେ ରାସ୍ତାର ଅବସ୍ଥା ଖରାପ। 10 କିଲୋମିଟର ରାସ୍ତାନେ 10,000 ଗାଡ଼ ହେଇଛେ। ଇ ରାସ୍ତାନେ ଗଲେ ଲୋକ୍ ଡରି ଡରି ଜାନା ଆନା କରୁଛନ୍। ମାଇନ୍ସ ଏରିଆନେ ଥିବାର ଇ ରାସ୍ତା ବନାବାର ଲାଗି ବାର ବାର ଦାବି ହେଇଥିଲେ ବି କେହି ନାଇଁ ଶୁନବାର୍। ଦେଖୁନ୍ ଆମର ଇ ରିପୋର୍ଟ। କାଦୋ ପଚପଚ ଇ ରାସ୍ତାକେ ଦେଖୁନ୍। ଇ ରାସ୍ତାକେ ଦେଖଲେ ଭାବୁଥିବେ, ଇ ରାସ୍ତାରେ କାଣା ମୁନୁଷ ଯାଇଥିସନ୍? ସୁନ୍ଦରଗଡ଼ ଜିଲ୍ଲାର କୋଇଡ଼ା ତେହେରାଇ ଛକର ଇଟା ହେଉଛେ ଚିତ୍ର। ଇ ବଛରର ପହଲା ବର୍ଷା ଉତାରୁ ରାସ୍ତାର ଅବସ୍ଥା ଏନ୍ତା ହେଇଯାଇଛି। ତେହେରାଇ ଛକୁ କଳମଙ୍ଗ ଆର୍ କଳମଙ୍ଗନୁ କେନ୍ଦୁଝର ଜିଲ୍ଲାର ରୁଗଡ଼ି ତକ୍ ରାସ୍ତା ଇହାଦେ ଲୁକଙ୍କର ଲାଗି ମରଣ ଯନ୍ତା ପାଲଟିଛି। 10 କିଲୋମିଟର ରାସ୍ତାନେ 10,000 ଗାଡ଼। ଇ ରାସ୍ତାନେ ଫିର୍ ଦିନ ଲୋକ୍ ବନେ ଅସୁବିଧାନେ ଜାନା ଆନା କରୁଛନ୍। ଆଗକେ ରାସ୍ତା ନାଇଁ ସାଜଲେ ଆନ୍ଦୋଳନ କରବାର ଚେତାବନୀ ଦେଇଛନ୍ ଲୋକ୍। ଆଗରେ ସାର୍ ପୁରା ଯୋଉ ରାସ୍ତା ଥିଲା, ପୁରା ଚକଚାକ ରାସ୍ତା ଥିଲା ସାର୍। ଯିବା ଆସିବା ପାଇଁ ଆମ କଳମଙ୍ଗରୁ କୋଇଡ଼ା ଯିବା ପାଇଁ 15 ମିନିଟ୍ ଲାଗୁଥିଲା ସାର୍। ଏବେ ଯୋଉ ପ୍ରକାର ହେଇଛି ସାର୍, ଆମେ କଳମଙ୍ଗରୁ କୋଇଡ଼ା ଯିବା ପାଇଁ ସାର୍ ମିନିମମ୍ ସାର୍ 45ରୁ 1 ଘଣ୍ଟା ଲାଗିଯାଉଛି ସାର୍। ରାସ୍ତାଘାଟ ଯୋଉ ହଉଛି, ଯୋଉ କାଦୁଅ ମାଦୁଅ, ତା ସହିତ ଖାଲ ଢିପ ଏମିତି, ମାନେ ଖଣି, ମାନେ ଆମ ମାଇନ୍ସର ଯୋଉ ଗାଡ଼ି ଗୁଡ଼ା ଚାଲୁଛି, ସେଗୁଡ଼ା ସବୁ ପୁରା କଦର୍ଯ୍ୟ କରିଦେଇଛନ୍ତି ସାର୍। ଆଣ୍ଠୁ ଆଣ୍ଠୁ ଖାଲ ହଉଛି ଆଉ ଜାମ୍ ଜୁରେ ରହୁଛି। ଆଉ ଟିକେ ଗାଡ଼ି ଫାଙ୍କା ରହିବା ଦରକାର। ଆଉ ଛୁଆ ପିଲା ଧରିକରି ଆସକେ ହଉଛି, ଟାଇମରେ ପହଞ୍ଚି ପାରୁନାହିଁ। ଟାଇମରେ ପହଞ୍ଚିବା ଦରକାର, ରାସ୍ତା ଭଲ ବନେଇ ଦେବା ଦରକାର। ଆଉ ଆମର କଡ଼ମଙ୍ଗ ଗାଁରୁ ସେପଟେ ଆମର ଏପଟେ କୋଇଡ଼ା ଯାକେ, ଆଉ ସେପଟେ ଆମର ଗଣୁଆ ଯାକେ ଆଣ୍ଠୁ ଆଣ୍ଠୁ ଗାଢ଼ା ଆଉ। ମାଇନ୍ସ ଏରିଆନେ ଥିବାର ଇ ରାସ୍ତା ତେହେରାଇ କଳମଙ୍ଗ ରୁଗୁଡ଼ି ରାସ୍ତାର 40 ବଛରନୁ ଜହ ସମୟ ହେଲା ଦାବି ହେଇ ଆସୁଛେ। ଇ ବାବଦେ ଲୁକେ ଜିଲ୍ଲା ପ୍ରଶାସନ, ବ୍ଲକ ପ୍ରଶାସନ ଆର୍ ଇନର ମାଇନ୍ସ କମ୍ପାନୀ ମାନକେ ଜନେଇଥିଲେ ଭିଲ୍ ଇତାର ଉପରେ କାହାରିର ନିଘା ନାଇଁ। ଫିର୍ ଦିନ ହଜାର ହଜାର ବଡ଼ ବଡ଼ ଗାଡ଼ି ଇ ରାସ୍ତାନେ ଯାଉଛନ୍, ହେଲେ କାହାରିର ଯେନ୍ତା ଇତାର ଉପରେ ନିଘା ନାଇଁ ଯିବାର। ଇ ବାବଦେ ବଣାଇ ଏମଏଲଏ କହିଛନ୍, ବାର ବାର ଆମେ ପ୍ରଶାସନକେ ଜନେଇଛୁଁ, କେହି ନାଇଁ ଶୁନବାର, ଆଗକେ ଆନ୍ଦୋଳନ ହେବା। ସିଆଡ଼େ କଲେକ୍ଟର କହୁଛନ୍, ଜଲଦି ରାସ୍ତା ସାଜି ଦିଆଯିବା। ଘରୁ ବାହାରିଲେ ପୁରା ଆମେ ଦେଖୁଥିଲୁ ଆଗ ଅପେକ୍ଷା ପୁରା ଏଇନା ଯେତେ ପୁରା କଦର୍ଯ୍ୟ ହେଇଛି ରାସ୍ତା, କୋଇଡ଼ାକୁ ଆଗରେ ଲାଗୁଥିଲା 15ରୁ 20 ମିନିଟ୍, ଏବେ ଲାଗୁଛି 15 ଘଣ୍ଟା ଭଳିଆ ଲାଗୁଛି ଆଜ୍ଞା। କଣ ଆଉ ଏଠି କହିବୁ, ରାସ୍ତା ତ ଆପଣମାନେ ବି ସବୁ ଦେଖୁଛନ୍ତି ଖରାପ ହେଲା ସାର୍। ଏ ସବୁ ମାଲ ବାହିନୀ ଯୋଉ ଗାଡ଼ି ଗୁଡ଼ା ଚାଲୁଛି, ସେଇ ହିସାବରେ ସବୁ ଖରାପ ହେଇ ଚାଲିଛି। ରାସ୍ତା ତ ବନେଇବାର ନାଁ ନି ଧରୁନାହାନ୍ତି। ଆମେ ବାଇକରେ ଆସିବା ଅପେକ୍ଷା ଚାଲିକି ଆସିବ, ଜଲ୍ଦି ପହଞ୍ଚିବ ଆଜ୍ଞା। ଏ ରାସ୍ତାରେ କେବଳ ଖଣିର ବଡ଼ ବଡ଼ ଗାଡ଼ି ଏଠି ଯିବା ଆସିବା କରୁଛି। ଲୋକ ଆଉ ଯିବା ଆସିବା କରିପାରୁନାହାନ୍ତି, ପାଦରେ ଚାଲି ପାରୁନାହାନ୍ତି ନା ସାଇକେଲରେ ଚାଲି ପାରୁନାହାନ୍ତି। ଏପରିକି କେବଳ ଏ ବଡ଼ ବଡ଼ ଗାଡ଼ି ଏଠି ଚାଲି ପାରୁଛି। ଏଣୁ ଏ ରାସ୍ତା ଆଜି କଦର୍ଯ୍ୟ ଅଛି। ଏ ରାସ୍ତା ତୁରନ୍ତ ତିଆରି ହେବା ଦରକାର। ଆମର ମାଲଦା ପଞ୍ଚାୟତରେ ମାଲଦା ଗୋପନା ହେଲା, ସେ ସାଇଡ଼ରେ ମାଲଜଗୁଡ଼ି ହେଲା, ଏସବୁ ସାଇଡ଼ରେ ଆମର RD ତରଫରୁ ରାସ୍ତାରେ ଆମେ DPR କରିବା ପାଇଁ ଦେଉଛୁ ତାଙ୍କୁ। ସେମାନେ DPR କରିକି ଯୋଉ ମାଇନିଂ ଗ୍ରେଡ୍‌ରେ ରାସ୍ତା ହେବା କଥା, ତା ହିସାବରେ ରାସ୍ତା ହେବ। କିଛି ଏରିଆରେ କମ୍ପାନୀ ତରଫରୁ ରାସ୍ତା ହେବ, ଆଉ ଅନ୍ୟ ଏରିଆରେ ଆମର ଡିପାର୍ଟମେଣ୍ଟ ତରଫରୁ ସେଠି ରାସ୍ତା ହେବ। ସେ ପୁରା ଯୋଉ ଏରିଆ ଅଛି ସର୍କଲ୍, ସେଠି କିଛି ଜାଗାରେ RDର ରାସ୍ତା ହେଇଛି, କିଛି ଜାଗାରେ ଟାଟା ତରଫରୁ ରାସ୍ତା ହେଇଛି, ଏବେ MNS ତରଫରୁ ବି ରାସ୍ତା ହେବ। କୋଇଡ଼ାନୁ ସୁନୀଲ କୁମାର ପଣ୍ଡା, ଓଟିଭି।